ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ। ସକାଲର୍ ନାସ୍ତା ବନାମା, ବିନା ଅଟା ଚିଟକି କରି ଆଲୁ ପରଟା ବନାମା। ଆଲୁକେ ସିଝେଇକରି କଦ୍ଦୁକସ୍ କରିଦେବେ, ଗାଜର୍ ଥିବେ କଦ୍ଦୁକସ୍ କରିଦେବେ। ତାପରେ ଇନ ଅଟା ଗୁଲିକି ରଖିଥିଲି, ଜିରା ଦେଇଦେଲି, ଧନିଆ ପତର୍, ଗାଜର୍, ଆଲୁ, ପିଆଜ୍, ଟମାଟର୍ ସବୁ ଦେମା। ଆଉ ଏଟାକେ ଗୁଲେଇ କରି ବନାମା। ପୁରା ଆଲୁ ପରଟା ଲେଖେ ଲାଗ୍ସି। ଯଦି ଟାଇମ୍ ନାଇଁ ହଉଛେ ଟିଫିନ୍ ବନାବାର୍ କେ, ଛୁଆମାନଙ୍କର୍ ଲାଗି ସାଙ୍ଗେ ସାଙ୍ଗ୍ ବନାବାର୍ କେ ହେଲେ ଏନ୍ତା କରି କରି ବନଉନ୍। ଛୁଆକେ ଟିଫିନ୍ କିଛି ମସଲା ଦେଇଦେମା, ଯେନ୍ତା ମିଟ୍ ମସଲା, ମ୍ୟାଗି ମସଲା ସବୁ ଦେଇକରି ତାହାକେ ଗୁଲେଇ ଦେମା। ନୁନ୍ ବି ଦେଇ ଦେଇଥିଲି ଆଗରୁ। ଆଉ ଗୁଲେଇ ଗୁଲା ସାରଲେ ତାପରେ ତାୱା ବସାମା। ତାୱା ଅଗର୍ ଗରମ୍ ହେଇଗଲା, ତେଲ୍ ଦେଇ ଦେଇଛେଁ। ତାର୍ ଉପରେ ଯେନ୍ ଘୋଲ୍ ବନେଇଛୁଁ, ସେଟାକେ ପକାମା। ପୁରା ଆଲୁ ପରଟା ଖାଇଲା ଲେଖେ ଲାଗ୍ବା। ଛୁଆମାନଙ୍କର୍ ଲାଗି ବହୁତ୍ ବଢ଼ିଆ ଏ, ଖାଇ ବି ପାରବେ, ନରମ୍ ହେସି। ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରି, ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ କରବାର୍ଟା ନାଇଁ ଭୁଲବେ। ଆପଣମାନେ ଏନ୍ତା ଯଦି ବନାସନ୍ ବେଲେ ବି ମତେ କମେଣ୍ଟ କରି କରି ବତାବେ। ଦେଖୁନ୍, କେନ୍ତା ବଢ଼ିଆ ହେଇଗଲାନ। ଆପଣମାନେ ବନଉନ୍, ଛୁଆମାନଙ୍କର୍ ଟିଫିନ୍ ଲାଗି ମସ୍ତ ଜିନିଷ୍ ଏ। ଟମାଟର୍ ସସ୍ ସାଙ୍ଗେ କି ଘରେ ଚଟନି ବି ବନେଇକରି ଆଲୁ ପରଟା।